ସମସ୍ତ ଚାଷୀ ଭାଇମାନକେ ନୂଆଖାଇ ତରଫରୁ ଜୁହାର। ଓ ଆମେ ଯେନ୍ଟାକି ଅଗଷ୍ଟ 28 ତାରିଖ ଦିନ ଯେନ୍ଟାକି ପଶ୍ଚିମ ଓଡ଼ିଶାର ଲୋକ୍ ସମସ୍ତ ଭାଇମାନେ ଯେନ୍ଟାକି ନୂଆଖାଇ ପାର୍ମା ଓ ନୂଆଖାଇ ପର୍ବକେ ଯେନ୍ଟାକି ମାନି ପାର୍ମା। ଓ ନୂଆଖାଇ ପର୍ବ ଯେନ୍ଟାକି ଆଗରୁ ଯେନ୍ଟାକି ପରମ୍ପରା ରହିଛେ, ଯେନ୍ଟା ପଶ୍ଚିମ ଓଡ଼ିଶାର ଗ୍ରାମବାସୀ ବା ଆମର୍ ନୂଆଖାଇ ଯେନ୍ଟାକି 28 ଅଗଷ୍ଟ 2025ରେ ହେସି। ଓ ଆମେ ଯଦି ମାରବାଡ଼ି ମାନଙ୍କରଟା ଦେଖମା ବୋଲେ ସେ ଲୋକମାନେ ଦୀପାବଳିରେ ଯେନ୍ଟାକି ନୂଆ ଖାଏସନ୍ ଓ ତାକର୍ ପର୍ବକେ ବି ଧୁମଧାମ କରି ଯେନ୍ଟାକି ମାନସନ୍। ଚାଷୀ ଯେନ୍ଟାକି ନୂଆ ଖାଇବାର ପର୍ବକେ ଯେନ୍ଟାକି ଭଲସେ ମାନିଥିସନ୍। ସେ ଭିତରେ ଯେନ୍ଟାକି ଆମର୍ ନୂଆ ଧାନ ହଉଛେ ବହୁତ ମୁଖ୍ୟ କାମ। ଓ ଧାନକେ ଯେନ୍ଟାକି ଚାଷ କରାହେଇଥିସି, ଯେନ୍ଟାକି ଛୋଟ ଦିନିଆ ଧାନ, 50ରୁ 60 ଦିନିଆ ଧାନ, ଇଟା ଯେନ୍ଟାକି ଆପଣମାନେ ଦେଖିପାରୁଛନ୍ ସରିଆ ଧାନ ବା ନାଡୁ ସରିଆ ଧାନ ବୋଲି ଯେନ୍ଟାକି କୁହାଯାଏସି। ଆପଣଙ୍କର ସାଇଡ୍ରେ ଧାନ ପାଚଲାନେ କି ନି ପାଚବାର ତାଲ, ଓ ଧାନ ହେଲାନେ କି ନି ହେବାର ତାଲ, ଜରୁର କମେଣ୍ଟ କରି କରି କହେବେ। ଓ ଆପଣ କେନ୍ ଓଡ଼ିଶା, କେନ୍ ଜାଗାରୁ ଦେଖୁଛନ୍ ଭିଡ଼ିଓକେ, ଜରୁର କମେଣ୍ଟ ମାଧ୍ୟମରେ ଜଣାବେ। ଆପଣମାନେ ନୂଆ ଖାଇବେ କି ନି ଖାନ୍? ଅଗଷ୍ଟ 28 ତାରିଖ ଦିନ ଯେନ୍ଟା ନୂଆଖାଇ ଅଛେ, ସେ ପର୍ବକେ ଯେନ୍ଟାକି ବହୁତ ଭାବରେ ଯେନ୍ଟାକି ଆମର ପଶ୍ଚିମ ଓଡ଼ିଶାର ଲୋକ୍ ଯେନ୍ଟାକି ମାନୁଛୁଁ ଓ ଆମେ ବି ଯେନ୍ଟାକି ମାନବାକେ ଯାଉଛୁଁ। ଆପଣମାନେ ମାନବେ କି ନି ମାନନ୍, ସବୁ ଭିଡ଼ିଓ ମାଧ୍ୟମ, କମେଣ୍ଟ ମାଧ୍ୟମରେ ଯେନ୍ଟାକି ଆପଣମାନେ ଜଣାବେ। ମୋର୍ କମେଣ୍ଟ ତ ମୁଇଁ ଆପଣମାନକେ ଯେନ୍ଟାକି ମୋର୍ ଭିଡ଼ିଓ ହିସାବେ ଯେନ୍ଟାକି ମୁଇଁ ଆପଣମାନକେ କହି ସାରିନି ଯେ ଆମେ 28 ଅଗଷ୍ଟ 2025 ତାରିଖ ଦିନ ଯେନ୍ଟାକି ଆମେ ଖାଇମୁ, ନୂଆଖାଇ ପର୍ବ ଯେନ୍ଟାକି ଆମେ ମାନମୁ ଓ ବହୁତ ଧୁମଧାମରେ ଯେନ୍ଟାକି ଆମରଟା ବି ଯେନ୍ଟାକି ହେବା ନୂଆଖାଇ ପର୍ବ ଯେନ୍ଟାକି। ଓ ଆପଣମାନେ ନୂଆ ଖାଇବେ କି ନି ଖାନ୍, ଇ ପର୍ବ କେନ୍ତା ମାନବେ, ଇ କମେଣ୍ଟ ମାଧ୍ୟମରେ ଯେନ୍ଟାକି ଜଣାବେ।